Hello everyone, welcome back to my YouTube channel. Good morning, ଆସଲାମ ଆଲାଇକୁମ, ନମସ୍ତେ, ସତ ଶ୍ରୀ ଅକାଲ। ମୁଇଁ ଆପଣଙ୍କର ରୁକସାନା ଭବାନୀ ପାଟଣା କଳାହାଣ୍ଡି ଓଡ଼ିଶାରୁ କହୁଥିଲି। ସୋ ଗାଇସ୍, ସୂର୍ଯ୍ୟ ନାଇଁ ଦେଖବାର୍, ମୁଇଁ ଉଠିଗଲି ନା। ତ ସକାଲୁ ମୁଇଁ କାଣା କରସି ଆପଣମାନକେ ଚାଲନ୍ ଦେଖଉଛେଁ। ତେନ୍ ନେ ନେ, ତେନ୍ ନେ ନେ, ମୁଇଁ ଏନ୍ତି ଏକା ଏନ୍ଜୟ କରି କରି ମୁଇଁ ଚାଲୁଥିସି ସବୁବେଲେ। ମୁଇଁ ଟାଙ୍କିରେ ପାଣି ଲଗେଇଥିଲି, ପାଇପ୍ କେତେବେଲେ ତଲେ ପଡ଼ିଯାଇଛେ। ତ ମୁଇଁ ଯେତେବେଲେ ସକାଲୁ ଉଠଲେ ମୁଇଁ ଫାଷ୍ଟ କାମ୍ ହେସି ମୁଇଁ ପାଣି ଦେବାଟା, ସବୁ ଗଛ୍ ମାନକେ ମୁଇଁ ପାଣି ଦେସି। ମତେ ଗଛ୍ ଖୁଟ୍ରେ ପାଣି ଦେବାକେ ମତେ ବେଶୀ ପସନ୍ଦ ଏଭ୍ରିୱାନ୍। ଆଉ ଏନେ ଟିକେ ଟିକେ ସୂର୍ଯ୍ୟ କିରଣ ଦେଖୁଛନ୍ ଆଉ ନା କେତେ ଭଲ୍ ଲାଗୁଛେ। ସକାଲୁ ଉଠବାଟା ବେଶୀ ଭଲ୍ ଆରୁ ଦେହ କାଜେ ବି ଭଲ୍ ରହେସି। ତ ମୁଇଁ ସକାଲୁ ଆଗେ ଉଠି ଯାଏସି ଆରୁ ମୋର୍ ଫାଷ୍ଟ କାମ୍ ହେଲା ପାଣି ଭରବାଟା। ତ ମୁଇଁ ସବୁବେଲେ ଏନ୍ତି ଏକା କରସି। ତ ତାପରେ ମୁଇଁ ଚାଲିଗଲି ମୋର୍ ଭିଡ଼ିଓ ଏଡ଼ିଟିଂ କରି। କାଣା ଭାବସନ୍, ଖାଲି ଭିଡ଼ିଓ କରୁଥିସି? ନାଇଁ, ଭିଡ଼ିଓ ବହୁତ ମେହନତ ଲାଗ୍ସି, ଏଡ଼ିଟିଂ କରବାର୍ ପଡ଼୍ସି, ଅପଲୋଡ଼ କରବାର୍ ପଡ଼୍ସି, ବହୁତ ଜିନିଷ୍ ଲାଗ୍ସି ଏଭ୍ରିୱାନ୍। ତ ମୁଇଁ ବେଶୀ ବିଜି ରହିଥିସି। ଫିର୍ ମମି କାଜେ ମୁଇଁ ଭିଡ଼ିଓ ବନଉଥିଲି। ଭିଡ଼ିଓ ଏଡ଼ିଟିଂ କାତରା କରିଦେ ମିର୍ଚା ଗଛ ଆସିଗଲା। ଟ୍ରାଏ କରୁଥିଲି, ଇନଷ୍ଟାଗ୍ରାମରେ ଦେଖବ ପୁରା ଭିଡ଼ିଓ। ଇଟା ଦେଖନ୍ ମୋରେ ଟିଉଁ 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 ଟିଉଁ। ଇଟା ମାନେ କାଏଁ ଗଛ କହି ଦେଖନ୍ ତ, ହେଟା ହେଲା ଧନିଆ ପତ୍ର ଗଛ। ମମି ତାପରେ ସେମିଆ କରୁଥିଲେ, ମୁଇଁ ଆପଣମାନକେ ଟିକେ ଝଲକ ଦେଖେଇ ଦଉଛେ। ୱାଓ, ଏବେ ହେଇଗଲା ଫିଲହାଲ ସେମିଆ। ସେମିଆକେ ମତେ ଖୁବ୍ ଗୁଡ଼େ ଭୋକ୍ ଲାଗୁଥିଲା ଯେ ମୁଇଁ ଗଲି ଜଲ୍ଦି କରି ଗାଧି କରି ପଲେଇ ଆସଲି। ଆଉ ଜଲ୍ଦି ସେ ଖାଇସି, ମତେ ଖୁବ୍ ଭୋକ୍ ଲାଗୁଛେ ବୋଲି। ଆର୍ ଏବେ 10:30 ହେଇଥିଲା ନା, 10:30 ହେଇଯାଇଥିଲା ନା, ତ ମତେ ଖୁବ୍ ଭୋକ୍ ଲାଗୁଥିଲା। ଆର୍ ମାର୍ ହାତର ଯେତେ ଜାଣା ହେଲେ ମା ହାତର ପ୍ୟାର୍ ଥିସି। ସେନ ମୋର୍ ମିଉ ପଲେଇ ଆସଲା, ମୋର୍ ମିଉ ବି ଖାଇଦେଲା। ତ ତାକେ ମନା ନାଇଁ କରିପାରେ ଯେ ମୋର୍ ବାବୁ ବଚ୍ଚା ଏ। ତ ଖା, ଖା ବେଟା, ତୁଇ ଖା ନା ବୋଲଲି ଆର୍ ମୁଇଁ ଛାଡ଼ିଦେଲି। ତାପରେ ମୋର୍ ଦିଦିକେ ଦେଖିଲି, ମୋର୍ ଦିଦି ତାପରେ ବନଉଛନ୍ ଚିକେନ୍। ମୁଇଁ ବାହାରିଲି ଆର୍ ଓ ମୋର୍ ଦିଦି ବନଉଛନ୍ ଚିକେନ୍ ବୋଲି ଟିକେ ଝଲକ ଆପଣମାନକେ ଦେଖେଇଲି। ତାର୍ ପୁରା ରେସିପି ମୁଇଁ ଭିଡ଼ିଓରେ ଅପଲୋଡ଼ କରବି ବହୁତ ଜଲ୍ଦି, ଆପଣମାନେ ଦେଖିବେ କି କେନ୍ତି ବହୁତ ଟେଷ୍ଟି ମୋର୍ ନାନୀ ରାନ୍ଧସନ୍ ଏ। ଆଉ ମତେ ଚିକେନ୍ ବେଶୀ ପସନ୍ଦ। ହଏ, ଚିକେନ୍ ମଟନ୍ ମତେ ବେଶୀ ପସନ୍ଦ। ହଁ, ଏନ୍ତି କହେବ ଚିକେନ୍, ମଟନ୍, ଅଣ୍ଡା ସବୁ ମତେ ପସନ୍ଦ ନା। ଖାସ୍ କରି ମତେ ଚିକେନ୍ ଟିକେ ମୁଇଁ ବେଶୀ ଖାଇସି ଏଭ୍ରିୱାନ୍। ଆଉ ମୋର୍ ନାନୀର୍ ହାତର ଖାସ୍ କରି ବେଶୀ ଖାଇସି, କାରଣ ନି କି ମତେ କାର୍ ହାତର ବି ପସନ୍ଦ ନି ନା। ମୋର୍ ମମି ଆର୍ ମୋର୍ ନାନୀ, ମୋର୍ ନାନୀଟା ବେଶୀ ମୁଇଁ ଖାଇସି, କାଏଁ ଯେ ମୋର୍ ନାନୀ ସବୁବେଲେ ରାନ୍ଧସନ୍ ନା। ମୁଇଁ ରାନ୍ଧି ବି ନି ଜାନେ। ମୁଇଁ ରାନ୍ଧଲି ନାଇଁ କୁହନା, ଆର୍ କିଛି ନାଇଁ କୁହନା। ସୋ, ମୁଇଁ ଫିର୍ ଖରାନେ ଟିକେ ବସିଗଲି ମୋର୍ ବାଲ୍‌କେ ଟିକେ ଶୁଖେଇବା କାଜି। ତ ମୋର୍ ହେୟାର୍‌ର ମୁଇଁ ସବୁ ଜିନିଷ୍ ଆପଣମାନକେ ସେୟାର କରବି ନେକ୍ସଟ ବ୍ଲଗ୍‌ରେ। ଆପଣ ଦେଖିବେ କି ମୋର୍ ହେୟାର୍‌କେ ଏତେ କେୟାର କେନ୍ତି କରସି ମୁଇଁ। ତ ମୁଇଁ ତାପରେ ଗଲି, ମୁଇଁ ଲେଖୁଛେଁ। ଆପଣମାନେ ଭାବୁଥିଲେ ରୁକସାନା ନିଜର୍ ଲାଇଫ୍‌ର ଡାଏରୀ ଲେଖୁଛେ, ତ ନାଇଁ ଭାବନ୍, ଇଟା ମୋର୍ କାଜେ ନାଇଁ ସେ, ଇଟା ଆପଣମାନଙ୍କର କାଜେ ଏକା। ଇଟା ମୁଇଁ ଯେତେ ମୋର୍ ଲାଇଫ୍‌ରେ ଜାଣା ବି ଗୁଜରିଛେ, ମୁଇଁ ଜାଣା ବି ଶିଖ୍ସି, ମୁଇଁ ଫାଷ୍ଟ ଡାଏରୀନେ ଲେଖ୍ସି, ତାପରେ ମୋଟିଭେସନ୍ ଦେସି। ମୋର୍ ମୋଟିଭେସନ୍ ଭିଡ଼ିଓ ମାନେ ବି ଆପଣମାନେ ବହୁତ ଦେଖିଥିବେ ବି, ନାଇଁ ବି ଦେଖବାର୍ ବେଲେ ସିଓର ଦେଖିବେ। ସୋ, ରୁକସାନା ମୋଟିଭେସନ୍ ମାରବେ ବେଲେ ସିଓର ଆସିଯିବା ଆପଣମାନଙ୍କର ପାଖେ। ତ ମୁଇଁ ଫାଷ୍ଟ ମୁଇଁ ଲେଖୁଥିସି, ଆର୍ ତାପରେ ନିକି ସବୁ କିଛି କରବାର୍ ପଡ଼୍ସି ଏଭ୍ରିୱାନ୍। ଫିର୍ ତୈୟାର ହେଇଗଲା ଆମର ରୋଟି, ଆଚାର୍, ସାଧା ଖାନା, ଚିକେନ୍। ଫିର୍ ଖାଇବାର୍ ତାପରେ ମତେ ଖୁବ୍ ତୁଡ଼େ ଭୋକ୍ ଲାଗୁଥିଲା ନା, ତ ମୁଇଁ ଜଲ୍ଦି ସେ ବସଲି ଆର୍ ଜଲ୍ଦି ସେ ଖାଇବାର୍ ଶୁରୁ କରିଦେଲି। ଆପଣମାନେ କହୁଥିବେ କି 100 ବର୍ଷର ଭୁକି ଇଟା ବୋଲିକରି। ନାଇଁ, ନାଇଁ, ନାଇଁ ଭାଇନା, ମୁଇଁ ଇଟା ସ୍ଲୋରେ ଖାଉଥିଲି, ଲେକିନ୍ ଇଟା ସ୍ପିଡ଼ କରବାର୍ ପଡ଼ବା, ବେଶୀ ଲଙ୍ଗ୍ ଭିଡ଼ିଓ କାହାକେ ବି ପସନ୍ଦ ନାଇଁ ଲାଗେ। ତ ହେଥିର୍ ଗୁନେ ମୁଇଁ ନିକେ ଲଙ୍ଗ୍ କରିଦେଲି ଭିଡ଼ିଓକେ, ବୋଇଲେ ସର୍ଟ କରିଦେଲି ଭିଡ଼ିଓକେ, ଆରୁ ବେଶୀ ସ୍ପିଡ଼ କରିଦେଲି ଯେ ଏନ୍ତି ଦିଖୁଛେ କି ବା କେତେ ତୋଡ଼େ ଖାଉଛେ ପରା ଲାଗୁଥିବା। ହାଏ, ମଜା ଲାଗିଗଲା ନା। ଫିର୍ ମୁଇଁ ନିକେ ମତେ ଖୁବ୍ ବୋର୍ ଲାଗଲା ଯେ ମୁଇଁ ନିଜେ ନିଜେ ଆପଣମାନକେ ହାତେ ଏକା ଦେଖେଇ ଦଉଛେ ନା। ମୁଇଁ ଖାନା ହେତ୍କି ନାଇଁ ଖାଇ, ଚିକେନ୍ ସବୁକେ ଖାଇଦେଲି। ଆରୁ ଦୁଇ ତିନ୍ ନିବାଲା ଏକା ଖାନା ଗଲା ନା, ମୁଇଁ ତାପରେ ଥକି ଗଲି ଖାଇବାଟା। ତାପରେ ମୁଇଁ ଯେତେ ଖାନା ବଚିଗଲା ମୋର୍ ମୋଟୁକେ ଦେଲି, ଯେନ୍କି ସକାଲୁ ଆଇସି ଖାଲି ଖାଇବା କାଜେ। ସେ ଜଗିଥିଲା କେତେବେଲେ ମୋର୍ ମାଲକିନ୍ ଖାଇବାଟା ଆନବ ବୋଲିକରି। ତ ଏଇଟା ହେଲା ଖୁଜୁରୀ ବେଟି, ଯେନ୍କି ଖାଇକରି ଖାଲି ପଲେଇସି। तो बोला जाता है ना, खाने खाने पे लिखे है खाने वाले का नाम। ତ ତାର୍ ଖାଇବାର୍ ଯୋଗ୍ୟ ଅଛେ ଆମର୍ ଘରେ, ତ ମୁଇଁ ସେଟାକେ ଦେଇଦେସି। ଚିକେନ୍ ମଟନ୍ ଖାନା ଇମନ ଯାଏସି, ଯେତେ ସାଧା ଖାନା ବସସି ୱେଷ୍ଟ ମୁଇଁ ଫିକେନି, ମୁଇଁ ସେଟାକେ ଗାଈ ମାନକେ ଦେଇଦେସି। ଆର୍ ଇଟା ମୋର୍ ବିଲେଇ ଆସ୍ଲା, ମୁଇଁ ତାକେ ଧରଲି, ମୋର୍ ବାବୁ, ବାବୁ ମିଉ, ବାବୁ ମିଉ ବୋଲୁଥିଲି ଯେ ସେ ଆଡ଼େ ଦେଖୁଛେ ଧ୍ୟାନ୍ କରି କରି। ଫିର୍ ମୁଇଁ ଗଲି ମୋର୍ ପ୍ୟାରା ଜାଗାକେ ମୁଇଁ ବସି, ଯେନେ ମୁଇଁ ଟିକେ ରେଷ୍ଟ ନେସି। ଗଛ ତଳର ଜାଗା, ଖଟ୍ ପକା ଯାଇଥିଲା ନା, ସେନେ ଟିକେ ମୁଇଁ ଶୁଇବି ବୋଲିଲି। ତ ମୋର୍ ତାପରେ ଶୋଇଲା ପରେ ମୋର୍ ମିଉ ପଛଆଡ଼ୁ ଆସିଗଲା, ମିଆଉଁ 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 କଲା। ତ ଆପଣମାନକେ ମୋର୍ ବ୍ଲଗ୍ ଏତ୍କି ନି ଏକା ସମାପ୍ତ କରୁଛେ। ଆପଣମାନକେ ମୋର୍ ବ୍ଲଗ୍ କେନ୍ତି ଲାଗଲା? So thank you so much, ଯେତେ ବି ଦେଖିଲେ ମୋର୍ ବ୍ଲଗ୍କେ, ଆର୍ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍ ଦବାନା ନାଇଁ ଭୁଲବେ।